ବନ୍ଧୁ, ଆପଣମାନେ ବି ଯଦି ଭାବୁଛନ୍ କି ସୁଭଦ୍ରା ଯୋଜନାର 2 ନମ୍ବର କିସ୍ତିର ପଇସା ଆମର୍ ଆକାଉଣ୍ଟକେ ନାଇଁ ଆସି, ତ ଆପଣମାନେ ଭୁଲ ଭାବୁଛନ୍। କାରଣ ମୁଇଁ କହୁଛେଁ, ଆପଣମାନଙ୍କର ଆକାଉଣ୍ଟକେ ବି ପଇସା ଆସିଛେ। ତ ଆପଣମାନଙ୍କର ଆକାଉଣ୍ଟକେ କେନ୍ ଠାନ୍କେ ପଇସା ଆସିଛେ, ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ, ଆପଣମାନେ ଦେଖୁନ୍। ଆପଣମାନେ ପହେଲା ଚେକ୍ କରିଦଉନ୍ କି ଆପଣମାନଙ୍କର ଯେନ୍ ବି ଆକାଉଣ୍ଟରେ DBT link ଅଛେ, ତ ସେ ଆକାଉଣ୍ଟର CBDC ୱାଲେଟ୍କେ ଇନଷ୍ଟଲ୍ କରବାକେ ପଡ଼ବା। ତ ଇ CBDC ୱାଲେଟ୍ଟା କାଣା, ଆପଣମାନଙ୍କୁ ମୁଇଁ ବତେଇ ଦଉଛେଁ। CBDC ହଉଛେ ଆମର୍ ସେଣ୍ଟ୍ରାଲ ବ୍ୟାଙ୍କ ଡିଜିଟାଲ କରେନ୍ସି। ଯେହେତୁ ଆମର୍ ପଇସାଟା DBT ମାଧ୍ୟମ ଥି ଆସୁଛେ, ତ ଆମର୍ CBDC ୱାଲେଟ୍କେ ବି କେତେ କେତେ ଜାଗାନ ପଇସା ପଲେଇ ଯାଉଛେ। ତ ଆପଣମାନେ ଦେଖବାର୍ ଲାଗି ଗଲେ, ତ ଆପଣମାନଙ୍କର କେନ୍ ବ୍ୟାଙ୍କରେ ଆକାଉଣ୍ଟ ଅଛେ ପହେଲା ଜାନି ଯାଉନ୍। ଆଉ ଜାନି ସାରିଲା ପରେ ଦେଖୁନ୍, ଇ ଜାଗାନ ଆପଣମାନଙ୍କର, ସପୋଜ ଆପଣମାନଙ୍କର ଯଦି SBIରେ ବ୍ୟାଙ୍କ ଅଛେ, ତ ଆପଣମାନେ ଦେଖୁନ୍ SBI ଇ-ରୁପେ ବା SBI, ତାମାନେ ତାର ଆଣ୍ଡ୍ରଏଡ୍ ଆପ୍ସ ଆପଣମାନଙ୍କୁ ଡାଉନଲୋଡ୍ କରବାର୍ ପଡ଼ବା। ଇ ଜାଗାନ ଯେନ୍ ଆଣ୍ଡ୍ରଏଡ୍ ଲେଖା ହେଇଛେ, ଇ ଜାଗାନ କ୍ଲିକ୍ କରିଦେଲେ ସିଧା ଆପଣମାନଙ୍କୁ ପ୍ଲେ ଷ୍ଟୋରକେ ନେଇଯିବା। ହ୍ୟାଲୋ, ହାଏ, ନମସ୍କାର। ମୁଇଁ ପ୍ରଶାନ୍ତ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଫେର୍ ଗୁଟେ ନୂଆ ଭିଡିଓକେ। ଆଉ ଇ ଭିଡିଓରେ ଆମେ କଥା ଲାଗ୍ମା କି ଆମର୍ ସୁଭଦ୍ରା ଯୋଜନାର ପଇସା 2 ନମ୍ବର କିସ୍ତି ଆକାଉଣ୍ଟକେ କାଏଁ ହେଲା ଯେ ନାଇଁ ଆସ୍ଲା। ଯେହେତୁ ଆମେ ସୁଭଦ୍ରା ଯୋଜନାର ପହେଲା କିସ୍ତି ପଇସା ପାଇଥିଲା, ଆଉ 2 ନମ୍ବର କିସ୍ତି ପଇସା କାଏଁ ହେଲା ଯେ ଆକାଉଣ୍ଟକେ ନାଇଁ ଆସ୍ଲା। ଆପଣମାନେ ଯଦି ଏନ୍ତା ଭାବୁଛନ୍, ତ ଆପଣମାନେ ସମ୍ପୂର୍ଣ୍ଣ ଭୁଲ ଭାବୁଛନ୍। କାରଣ ଯେନ୍ ପହେଲା କିସ୍ତି ଆମେ ପାଇଥିଲା, ଆମର୍ ମାନଙ୍କର ଆକାଉଣ୍ଟକେ ଆସିଥିଲା, ତ ଆମେ 2 ନମ୍ବର କିସ୍ତି ବି ଆସିଛେ ଆମର୍ ମାନଙ୍କର ଆକାଉଣ୍ଟକେ। ଯଦି ଆପଣମାନଙ୍କର ଆକାଉଣ୍ଟଥି ପଇସା ଶୋ ନାଇଁ କରବା, ତ ଆପଣମାନଙ୍କର ପଇସା କେନ୍ ଠାନ୍କେ ଯାଇଛେ ଯେ ମୁଇଁ ସମ୍ପୂର୍ଣ୍ଣ ସୂଚନା ଦେବାର୍ ଲାଗି ଯାଉଛେଁ ଇ ଭିଡିଓ ମାଧ୍ୟମରେ। ଯଦି ଆପଣମାନେ ସମ୍ପୂର୍ଣ୍ଣ ସୂଚନା ପାଇବାର୍ ଲାଗି ଚାହୁଁଛନ୍, ତ ଆପଣମାନେ ଭିଡିଓକେ ମୁନୁ ଲାଷ୍ଟ ଯାକ୍ ଜରୁର ଦେଖୁନ୍। ଆଉ ତାର୍ ଆଗନୁ ଆଜ୍ଞାମାନେ, ଆପଣମାନେ ଯଦି ଆମର୍ ଚ୍ୟାନେଲ୍କେ ନୂଆ କରି ଦେଖୁଛନ୍, ତ ଆପଣମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଭିଡିଓକେ ଗୁଟେ ଗୁଟେ ଲାଇକ୍ କରିଦେବେ। ଆଜ୍ଞାମାନେ, ମୁଇଁ ଆପଣମାନଙ୍କୁ କାଏଁ ହେଲା ଯେ ଗ୍ୟାରେଣ୍ଟି ସହିତ ଇ କଥାଟା କହୁଛେଁ କି ଆପଣମାନଙ୍କର ଆକାଉଣ୍ଟକେ 2 ନମ୍ବର କିସ୍ତି ବି ଆସିଛେ, ତାର୍ ଗୁଟେ କାରଣ ଅଛି ଆଜ୍ଞାମାନେ, ସେ କାରଣଟା ଆପଣମାନେ ଜାନି ଯାଉନ୍। ଆଜ୍ଞାମାନେ, ଆପଣମାନେ ଜାନିଥିବେ କି ଆମର୍ ସୁଭଦ୍ରା ଯୋଜନାର ପହେଲା ପର୍ଯ୍ୟାୟର ପଇସା ଟୋଟାଲ ପାଞ୍ଚଟା ଫେଜ୍ରେ ଆସିଥିଲା, ଆଉ ସର୍ବମୋଟ 1,64,000 ମହିଳାଙ୍କର ଆକାଉଣ୍ଟକେ ଆସିଥିଲା। ଆଉ 2 ନମ୍ବର ପର୍ଯ୍ୟାୟରେ ଯେନ୍ ପଇସା ଆମର୍ ଦ୍ୱିତୀୟ କିସ୍ତି ଟଙ୍କା ଆମର୍ ମାର୍ଚ୍ଚ 8 ତାରିଖରେ ଦିଆଗଲା, ଆଉ ସେଟା ବି 1,64,000 ମହିଳାଙ୍କର ଆକାଉଣ୍ଟକେ ପଇସା ପଠାଯାଇଛେ ବୋଲିକରି ସବୁ ସୂଚନା ମିଲିଛେ। ଆମକୁ ସରକାର ଟାଇମ୍ ଦେଇଥିଲେ କି 48 ଘଣ୍ଟା ଭିତରେ ପଇସାଟା ଆସିଯିବା କହିଥିଲେ। ଆଉ ଏକ୍ଜାକ୍ଟ ବି ପଇସା ଯଦି ନାଇଁ ଆସ୍ଲା ଆପଣମାନଙ୍କର ଆକାଉଣ୍ଟକେ, ଆପଣମାନେ ଯଦି ଆକାଉଣ୍ଟ ଚେକ୍ କରି କରି ଥକି ଗଲେନ, ଆପଣମାନଙ୍କର ଆକାଉଣ୍ଟକେ ପଇସା ନାଇଁ ଆସି, ତ ଆପଣମାନେ ଥରେ ଟ୍ରାଏ କରୁନ୍ କି ଆପଣମାନଙ୍କର ଆକାଉଣ୍ଟ ଯେନ୍ ବ୍ୟାଙ୍କରେ ଅଛେ, ସେ ବ୍ୟାଙ୍କର CBDC ୱାଲେଟ୍କେ ଥରେ ଇନଷ୍ଟଲ୍ କରି ଦେଖୁନ୍, ଆଉ ସେ ଆକାଉଣ୍ଟକେ ଆକ୍ଟିଭ୍ କରିକି ଆପଣମାନେ ଥରେ ବାଲାନ୍ସ ଚେକ୍ କରି ଦେଖୁନ୍। କାରଣ କେତେ କ୍ଷେତ୍ରରେ ଏନ୍ତା ବି ହେଇଛେ କି ଯେନ୍ ବ୍ୟାଙ୍କର CBDC wallet ଅଛେ, ସେ CBDC ୱାଲେଟ୍କେ ବି ପଇସାଟା 5-5 ହଜାର ଟଙ୍କା ଲେଖା କ୍ରେଡ଼ିଟ୍ ହେଇଯାଇଛେ। କାରଣ ଯେହେତୁ ଆମର୍ ପଇସାଟା ଡିଜିଟାଲ୍ ମାଧ୍ୟମରେ, ତାମାନେ DBT ମାଧ୍ୟମରେ ଯେହେତୁ ପଇସାଟା ଆସୁଛେ, ତ ସେଥିର୍ଲାଗି ବ୍ୟାଙ୍କ ଆକାଉଣ୍ଟକେ ପଇସା ନାଇଁ ଆସିକରି ସେ ଆକାଉଣ୍ଟର ୱାଲେଟ୍କେ ବି ପଇସା ଆସିଯାଇଛେ। ତ ଆପଣମାନେ କେନ୍ତା କରି ନିଜର୍ CBDC wallet check କରିପାରବେ, ଚାଲୁନ୍ ଆପଣମାନଙ୍କୁ ମୁଇଁ ବତେଇ ଦଉଛେଁ। ଆପଣମାନେ CBDC wallet check କରବାର୍ ଲାଗି ହେଲେ ଆପଣମାନଙ୍କର ମୋବାଇଲର ଯେକୌଣସି ଗୁଟେ ବ୍ରାଉଜରକେ ଓପନ୍ କରିଦେବେ ଆଉ ଇ ଜାଗାନ ସର୍ଚ୍ଚ କରବେ CBDC all Indian bank. ତ ଚାଲୁନ୍, ଲେଟ୍ ନାଇଁ କରି କରି ଆମେ ପହେଲା CBDC all Indian ବ୍ୟାଙ୍କକେ ସର୍ଚ୍ଚ କରିଦେମା। ଆପଣମାନେ ଦେଖିପାରୁଥିବେ, ଯେନ୍ତା ଆମେ CBDC all Indian bank search କରିଦେମା କି ଆମରମାନଙ୍କର ସାମ୍ନାଥି ଗୁଟେ ଏନ୍ତା ଇଣ୍ଟରଫେସ୍ ଆସିଯିବା। ଦେଖୁନ୍, ଆପଣମାନେ ଇ ଜାଗାନ ଦେଖିପାରୁଥିବେ ଯେ ସମସ୍ତ ବ୍ୟାଙ୍କର CBDC list ଆସିଯାଇଛେ। ଯେତେ ବି ବ୍ୟାଙ୍କ CBDCରେ ଲିଙ୍କ୍ ଅଛନ୍, ସବୁ ବ୍ୟାଙ୍କମାନଙ୍କର ନାଁ ଆସିଯାଇଛେ। ସପୋଜ ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟ ଯଦି SBIରେ ଅଛେ ଆଉ ଆପଣମାନଙ୍କର SBI ଆକାଉଣ୍ଟରେ ପଇସା ନାଇଁ ପଡ଼ି, ତ ଆପଣମାନେ ପହେଲା SBI CBDC ୱାଲେଟ୍କେ ଇନଷ୍ଟଲ୍ କରବାର୍ ଲାଗି ହେଲେ ଦେଖୁନ୍, SBI ଲେଖା ହେଇଛେ ପହେଲା, ତାପରେ ତାର CBDC wallet ହଉଛେ ଇ-ରୁପେ ବାଇ SBI। ଆଉ ତାପରେ ଇ ଜାଗାନ ଦେଖୁନ୍, ରାଇଟ୍ ନ ଯେନ୍ ଆଣ୍ଡ୍ରଏଡ୍ ଲେଖା ହେଇଛେ, ତାର୍ ତଲେ ଯେନ୍ ଗୁଟେ ଆଇକନ୍ ଅଛେ, ମୁଇଁ ଆପଣମାନଙ୍କୁ ମାର୍କ କରିଦଉଛେ, ଆପଣମାନେ ସୁବିଧା ହେବା। ଇ ଜାଗାନ ଆପଣମାନେ ଯଦି କ୍ଲିକ୍ କରିଦେବେ, ଆପଣମାନଙ୍କୁ ସିଧା ପ୍ଲେ ଷ୍ଟୋରକେ ନେଇଯିବା ଆଉ ଆପଣମାନଙ୍କୁ ଆପ୍ସଟା ଦେଖେଇଦେବା। ତ ଆପଣମାନେ ସେ ଆପ୍ସକେ ଓପନ୍ କରି କରି ଆପଣମାନେ ରେଜିଷ୍ଟର କରି କରି ନିଜର ଆକାଉଣ୍ଟରେ ପଇସା ଆସିଛେ କି ନାଇଁ ଆସିଛେ, ଆପଣମାନେ ଚେକ୍ କରିପାରବେ। ହେନ୍ତା ଆପଣମାନଙ୍କର ବ୍ୟାଙ୍କ ଯଦି ୟୁନିୟନ୍ ବ୍ୟାଙ୍କ ଅଫ୍ ଇଣ୍ଡିଆରେ ଅଛେ, ଡିଜିଟାଲ ରୁପେ ବାଇ, ଇଟା ସବୁ ବି ଲିଷ୍ଟ ଯେତେ ବି ଅଛେ, ଇଟା ଆପଣମାନେ ଦେଖିପାରୁଥିବେ, ଯେତେ ବି ବ୍ୟାଙ୍କ ଅଛେ, ସମସ୍ତଙ୍କର ଡିଜିଟାଲ ୱାଲେଟ୍ ଶୋ କରୁଛେ। ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେ ଗୁଟେ କ୍ଲିକ୍ କରି କରି। ସପୋଜ ଦେଖୁନ୍, ମୁଇଁ SBI ଇ-ରୁପେ ଲେଖା ହେଇଛେ ଯେନ୍, ଇ ଯେନ୍ ଆଣ୍ଡ୍ରଏଡ୍ ଆଇକନ୍ ଅଛେ, ମୁଇଁ ସେ ଜାଗାନ କ୍ଲିକ୍ କରି ଦଉଛେ। ଦେଖୁନ୍, ଯେନ୍ତା କ୍ଲିକ୍ କରିଦେମି କି ମତେ ସିଧା ପ୍ଲେ ଷ୍ଟୋର୍କେ ନେଇଯାଉଛେ। ଦେଖୁନ୍, ଇ ଜାଗାନୁ ଆମକୁ ଇ ଆପ୍ସକେ ଇନଷ୍ଟଲ୍ କରବାକେ ପଡ଼ବା। ତାରପରେ ଯଦି ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟ ୟୁନିୟନ ବ୍ୟାଙ୍କରେ ଅଛେ, ତ ୟୁନିୟନ ବ୍ୟାଙ୍କ ଉପରେ ବି କ୍ଲିକ୍ କରିଦେଲେ ଆପଣମାନଙ୍କୁ ସିଧା ପ୍ଲେ ଷ୍ଟୋର୍କେ ୟୁନିୟନ ବ୍ୟାଙ୍କର ଡିଜିଟାଲ ରୁପିନିକେ ନେଇଯିବା। ଆପଣମାନେ ଯଦି ଆପଣମାନଙ୍କର ଆକାଉଣ୍ଟ ଯେନ୍ ବି ଆକାଉଣ୍ଟରେ ଅଛେ, ଆପଣମାନେ ସେ ଆକାଉଣ୍ଟର ଡିଜିଟାଲ ଆପ୍ସକେ ଇନଷ୍ଟଲ୍ କରିକରି ଆପଣମାନେ ଥରେ ଥରେ ଚେକ୍ କରିଦଉନ୍ କି ଆପଣମାନଙ୍କର ପଇସା ଆସିଛେ କି ନାଇଁ ଆସି। ତ ଆଜ୍ଞାମାନେ, ଭିଡ଼ିଓଟା ଏତ୍କି ନ ଥିଲା। ଭିଡ଼ିଓ ଯଦି ଆପଣମାନଙ୍କୁ କିଛି ଇନଫର୍ମେଟିଭ୍ ଲାଗଲା, ତ ଭିଡ଼ିଓକେ ଗୁଟେ ଗୁଟେ ଲାଇକ୍ କରିଦେବେ ଆଜ୍ଞାମାନେ, ଆଉ ଭିଡ଼ିଓକେ ସେୟାର କରିଦେବେ।